ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରମି ଭଲ୍ ଥିବେ ବୋଲି। ଆମେ ଭଲ୍ ଅଛୁଁ। ଦେଖୁନ୍, ବେହେରା କେନ୍ ଡ୍ରାଇଭ୍ କରୁଛନ୍, ହାଇ କର। ଆଉ ଆପଣମାନେ ଦେଖିପାରୁଥିବେ, ଆମେ ବାହାରିଛୁଁ, ଇଟା ମୋର୍ ଶାଶୁ ଘର ଗାଁକେ ଯାଉଛୁଁ। କାମ୍ ଅଛି, କାଣା ଅଛି ଆପଣମାନଙ୍କୁ ଦେଖାମି, ବତାମି କାଣା କର୍ମା ଯେ। ପୂଜା ଅଛେ ବୋଲେ ମୋର୍ ଶ୍ୱଶୁରଙ୍କର ବର୍ଷେ ପୁରଲା ଶ୍ରାଦ୍ଧ। ତ ଯାହା ଯାହା ହେବା ଦେଖମା ଆମେ, ଟିକେ ଟିକେ ପସିବୁଲ୍ ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍ ଯିମା ହେନ୍ତା ହେଲେ, କଣ୍ଟିନ୍ୟୁ କରୁନ୍ ଭିଡ଼ିଓ ଆପଣମାନେ, ଫେରିଆ କଥା ହେମା ପଛେ। ଆଉ ଇଟା ଦେଖୁନ୍ ରାସ୍ତା, ଆମେ ବାହାରିଛୁଁ। ଇଟା କେତେ ବାଜିଥିଲା ମୋର୍ ମନେ ନି ପଡ଼ବାର୍ ଏକ୍ଜାକ୍ଟ ଟାଇମ୍। ତ ହେଇଥିଲାନ ଟିକେ ଟାଇମ୍, ବାକି ଖରା ବି କେନ୍ତା ମସ୍ତ ପଡ଼ିଛେ ଦେଖୁନ୍। ଆଉ ଟିକେ ସୁଟ୍ କରିଦେଇଛେଁ ରାସ୍ତା ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକରି। ଆଉ ବେଶୀ ଦୂର୍ ନିନ, ଜଲ୍ଦି ପହଞ୍ଚି ଯିମା ଆମେ। ଆଉ କେନ୍ତା ବଢ଼ିଆ ଲାଗୁଛେ ପାଗ। ତ ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି ଭାବୁଛେଁ ଭିଡ଼ିଓ। ଦେଖୁନ୍ ଆମେ ମାନେ କେନ୍ତା କରସୁଁ ବେଲେ ବର୍ଷେ ପୁରଲା ପରେ, ତ ହେଟା ଆପଣମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରମି। ଆଉ ଇଟା ପହଞ୍ଚି ଯିମାନ ଆମେ ଇହାଦେ। ଆଉ ଦେଖିବେ ଫେର୍ ଆପଣମାନେ କେନ୍ତା କେନ୍ତା କର୍ମା ଯେ। ଦେଖୁନ୍, ଇଟା ମୋର୍ ଶାଶୁ ଘରର୍ ଗାଁର ଭିତରେ ଟିକେ ସୁଟ୍ କରିଛେଁ ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକରି। ତ ମେନ୍ ରୋଡ଼ରେ ଅଛି ଘର୍ ଆମର୍। ତ ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଫେର୍ କଥା ହେମା। ଆଉ ଇଟା ଫ୍ରେଣ୍ଡ ମାନେ, ଆମେ ପହଞ୍ଚି ସାରିଥିନୁନ ଆଉ ପୂଜା ପୂଜି ସବୁ ସରିଥିଲାନ। ବେଲେ ଇଟା ଆମର୍ ସବୁ ସେ ଗୋଡ଼ ଗୁଡ଼ା ଧୁଇସନ୍ ଯେନ୍, ହେଟା ସବୁ ଚାଲିଛେ। ଇଟା ମୋର୍ ପିଉସା ଶ୍ୱଶୁରାନ୍, ବେଲେ ମୋର୍ ଶ୍ୱଶୁରଙ୍କର୍ ଭଉଣୀଙ୍କର୍ ହଜବେଣ୍ଡ, ବେଲେ ତାକର୍ଟା ଧୁଉଛୁଁ ଇଟା ଆମେ ସମସ୍ତେ। ଆଉ ଘରର୍ ଜୁଏଁ ମାନଙ୍କର୍ଟା ନି ଧୁଇସନ୍ କେ ହେନ୍ତା, ଆଉ ଭଞ୍ଜା ମାନଙ୍କର୍ଟା ଧୁଇସନ୍। ତ ଇଟା ଧୁଉଛୁଁ ଆମେ, ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଦେଖିବେ। ଇଟା ମୋର୍ ଦେରେନ୍, ଆପଣମାନେ ତ ଜାନିଛନ୍। ଆଉ ଇଟା ମୋର୍ ଶ୍ୱଶୁରଙ୍କର୍ ଫଟୋ, ଭଲସେ ନି ଦିଶବାର୍ ଟିକେ। ଆଉ ଇଟା ମୋର୍ ଭଞ୍ଜା ଆନ୍, ବଡ଼ ଭଞ୍ଜା ସବକର୍ନୁ। ତ ତାକର୍ଟା ଇଟା ମୁଇଁ ଗୋଡ଼ ଧୁଇ ଦଉଛେଁ। ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଆଉ ଗୁଟେ ଭଞ୍ଜା ବି ଆଇଛନ୍, ତାକର୍ କାକାର ପୁଅ ସେ, ସାନ୍ ଭଞ୍ଜା। ତ ଇଟା ଧୁଉଛୁଁ ଆମେ ଦୁଇ ଜଣ। ଇଟା ମୋର୍ ନାନୀ, ମୋର୍ ଜେଠେନ୍। ଆପଣମାନେ ତ ସମସ୍ତଙ୍କୁ ଚିହ୍ନିଛନ୍, ନାନୀ ଧୁଉଛନ୍ ଇଟା। ଦେଖୁନ୍, ଇଟା ଦାଦା, ଦାଦା ବି ଧୁଉଛନ୍। ଭଲ୍ ଲାଗଲା, ଖୁବ୍ ଭଲ୍ ଲାଗଲା। ଗେଟ୍ ଟୁଗେଦର ଟାଇପ୍‌ର ସମସ୍ତେ ଆସିଥିଲେ ନାନୀ ଘରୁ, ପିଉସା, ମୋର୍ ସେ ଆପା ଶାଶ୍ ଘରେ ସମସ୍ତେ, ମୋର୍ ଝିଆରୀ। ତ ହେନ୍ତା ଇଟା ଚାଲିଛେ ସବୁ। ଦେଖୁନ୍ ଆପଣମାନେ, କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଇଟା ଗୁଟେ ଭଞ୍ଜା ଯେନ୍ କହିଥିନି ଯେ ମୋର୍ ଦେଢ଼ ଶ୍ୱଶୁର ଧୁଉଛନ୍। ଆଉ ଦେଖୁନ୍ ଆପଣମାନେ, କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଆଉ ଇଟା ଆମର୍ ବ୍ରାହ୍ମଣ ଯିଏ ପୂଜା କରିଥିଲେ, ଟେକା ମାନେ ନି ଦେସନ୍ କେଁ, ହେଟା ସଭେ ଆମେ ଟେକା ମାନେ ଦଉଛୁଁ। ଆମେ ପହେଲା ଦେନୁ, ତାପରେ ମୋର୍ ଦେରେନ୍ ଘରେ, ଇଟା ନାନୀ ଘରେ, ଦାଦା ଘରେ, ଏନ୍ତା ସବୁ ଦଉଛନ୍। ଇଟା ସବୁ ସରଲା ପରେ ତାପରେ ଭୁଜି ଖାଏମା, ତାପରେ ଖାନା ପିନା ଚାଲବା ଆମର୍। ଆଉ କାଣା କାଣା ହେଇଥିଲା ଆଇଟମ୍, ଆପଣମାନେ କଣ୍ଟିନ୍ୟୁ କରୁନ୍, ଭିଡ଼ିଓ ଦେଖିବେ। ଇଟା ସବୁ ସରିଗଲା ନା ପୂଜାପୂଜି। ଇଟା ତ ମୋର୍ ଝିଆରୀ ଏ, ଆଉ ଇଟା ଆମର୍ ନାନୀ, ଦେଢ଼ ଶାଶ୍, ଭେନେଇ, ସମସ୍ତଙ୍କୁ ତ ଆପଣମାନେ ଚିହ୍ନିଛନ୍, ହେଥିର୍ଲାଗି ମୁଇଁ ଆଉ ନି ଚିହ୍ନାନି ନ। ଆଉ ଇଟା ଆମର୍ ପ୍ରତ୍ୟୁଷ ପାଏନ୍ ଝିଟି ହଉଛେ, ଇ କେନ ରହିଯାଇଥିଲା ଯେତେବେଲେ ଆମକୁ ସବକୁ ଝିଟୁଥିଲେ, ତ ପଛେ ଇଟା ତାହାକେ ଝିଟୁଛନ୍। ଛୁଆ ଲୋକ୍ କିନି ଖେଲି ଖୁଲା ପଲାସି, ତ ହେନ୍ତା ଏ। ବେଲେ ହେଟା ଦେଖୁନ୍ କେନ୍ତା ସୁନ୍ଦର ମୁଡ଼ିଆ ମାରୁଛେ। ଆଉ ଇଟା ଦେଖୁନ୍, ଆମର୍ ଖାନା ପିନା କାଣା କାଣା ହେଇଥିଲା, ଦେଖମା ଆମେ। ଇଟା ମୋର୍ ଦେରେନ୍ ପନିର୍ ଛାନୁଛେ, ପନିର୍ ତରକାରୀ, ବେଲେ ମିକ୍ସ ତରକାରୀ ହେବା, ପନିର୍ର ଗାଜର, କ୍ୟାପ୍ସିକମ୍, ପନିର୍, ଆଲୁ ସବୁ ପକେଇକିରି, ଗ୍ରୀନ୍ ମଟର। ଏଟା ମୋର୍ ଶାଶୁ ବସିଛନ୍। ଏଟା ତ ମୋର୍ ପୁତ୍ରା, ଆପଣମାନେ ଚିହ୍ନିଛନ୍ ସମସ୍ତଙ୍କୁ, ହେଥିର୍ଲାଗି ତ ମୁଇଁ ଆଉ ବେଶୀ ନି ଚିହ୍ନାବାର୍ ନ। ଆଉ ଏଇଟା ମୋର୍ ଦେଢ଼ ଶାଶ୍ ଗୁଟେ, ଆପଣ ନାନୀକେ ବି ତ ଚିହ୍ନିଛନ୍। ଚାଲିଛେ ସବୁ ରନ୍ଧାବଢ଼ା, ଏଇଟା ବାହାରେ ବି ଅଧା ବସିକିରି କରୁଛନ୍। ଭଲ୍ ଲାଗୁଥିଲା, ଥଣ୍ଡା ଥଣ୍ଡା ଲାଗୁଥିଲା। ଆସୁନ୍ ଯିମା ବାହାରକେ, ଟିକେ ଦେଖମା କାଣା କାଣା ଚାଲିଛେ ଯେ। ଆଉ ହେଟା ମୋର୍ ଦେଢ଼ ଶାଶ୍, ଆପଣମାନେ ଚିହ୍ନିଛନ୍, ନାନୀ ବନଉଛନ୍ ହେଟା। ଆମିଲ୍ ଆରୁ ତରକାରୀ ବସେଇଛନ୍, ଗୁଟେ ଆଡ଼େ ଆମିଲ୍, ଗୁଟେ ଆଡ଼େ ତରକାରୀ, ମିକ୍ସ ତରକାରୀ। ଆଉ ଏଇଟା ମୋର୍ କାକି ଶାଶ୍, ଅପା ଶାଶ୍ ସବୁ କଟା ବଛା କରୁଛନ୍। ଦେଖୁନ୍ ଆପଣମାନେ, ଭଲ୍ ଲାଗ୍ବା, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ରନ୍ଧା ବଢ଼ା ଚାଲିଛେ। ସବୁ ଭେଜିଟେବୁଲ୍କେ ପହେଲା ତେଲ୍ରେ ଫ୍ରାଏ କରିଦେଲେ, ଆପଣମାନେ ତ ଦେଖିଲେ, ଆପଣମାନଙ୍କୁ ଦେଖାଲି। ଆଉ ଏଇଟା ମସଲା କଷା ହଉଛେ ଦେଖୁନ୍। ଆଉ 50 ଲୋକର ଆରେଞ୍ଜମେଣ୍ଟ କରାହେଇଥିଲା, 40-50 ଲୋକର, ତ ବେଶୀ ଟିକେ ଟିକେ ସବୁ ବନା ହଉଛେ, ନିଜେ ବନେଇ ଦଉଛୁଁ ଘରେ, ଅଲଗା କାହାକେ ନି ଡାକିନ। ତ ଏଇଟା ଦେଖୁନ୍, ଆମିଲ୍ ହେଲାନ, ଡାଲି ଭାତ ସବୁ ହେଲାନ, ହେଟା ମାନେ ସବୁ ରଖା ହେଇଛେ। ଦେଖାମି ମୁଇଁ ଆପଣମାନଙ୍କୁ, କ୍ଷୀରି ବନା ହେଇଛେ। ଆଉ ଇଟା ମୋର୍ କାକି ଶାଶ୍ ବାଇଗନ୍ କାଟୁଛନ୍, ଆଉ ଆଲୁ ଉଞ୍ଚଲା ହେଇଛେ, ଆପଣମାନେ ତ ସବୁ ଦେଖିଲେ ହେଟା। ତ ଚାଲିଛେ ରନ୍ଧା ବଢ଼ା ଆମର୍। ଆଉ ନାନୀ ବନଉଛନ୍ ଇଟା ମସଲା ମୁସଲି ସବୁ ଆନିକରି, ଇଟା ଦେଖେଇ ଦଉଛନ୍। ଦେଖୁନ୍, ଇଟା ଆମିଲ୍ ଏ, କେନ୍ତା ମସ୍ତ ଦିଶୁଛେ। ଆଉ ଇଟା ସବୁ ଭେଜିଟେବୁଲ୍ ତେଲରେ ଫ୍ରାଏ କରାହେଇଛେ। ଆଉ ଚାଲିଛେ ରନ୍ଧାବଢ଼ା। ଏଥିରେ ଆମର୍ ଡାଲି ଅଛେ, ନି ପରଜିବାର୍ ତେଲ୍ ଦେଖୁନ୍, ରାହାଡ଼ି ଡାଲି ଏ, ପରଜିମା। ଆଉ କଣ୍ଟିନ୍ୟୁ କରୁନ୍ ଆପଣମାନେ ଭିଡ଼ିଓ। ଇଟା ଦେଖୁନ୍, ପରଝନା ନାନୀ ଆନିକରି ଆଇଛନ୍। ଇଟା ଗୁଟେ ଦେଢ଼ ଶାଶ୍ ଆନ୍। ତ ଇଟା ଉପରର୍ ପାଏନ୍କେ ଟିକେ କାଢ଼ିଦେମା ବଇଲେ, ତ ଉପରେ ଉପରେ ଅଛେ ଯେନ୍ଟା, ଆର୍ ତାପରେ ହେ ପରଝନା ପକାମା ବଇଲେ କେତେ ଟେଷ୍ଟି ବଢ଼ିଆ ଲାଗ୍ସି। ଭଲ୍ କରି ପରଝିଲା ଡାଲିକେ। ଦେଖୁନ୍, ଇଟା କେତେ ସୁନ୍ଦର ଦିଶୁଛେ। ଇହାଦେ ପରଝି ବେଲେ ଇନୁ ନି ପରଝି, ଭିତରୁ ରେଡ଼ି କରିକରି ଆନିଥିଲେ ଆର୍ ଦାଏଲ୍ରେ ଖାଲି ଢାଲି ଦେନୁ। ତ ହେନ୍ତା ଚାଲିଛେ ଆମର୍ ରନ୍ଧା ବଢ଼ା। ଆଉ ଭଲ୍ ଲାଗଲା, ଛୋଟକାଟିଆ ଗେଟ୍ ଟୁଗେଦର ଗୁଟେ, ଫ୍ୟାମିଲି ଗେଟ୍ ଟୁଗେଦର। ଏଇଟା ଦେଖୁନ୍, ଚାଲିଛେ ଆମର୍ ପ୍ରିପାରେସନ୍ ସବୁ। ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଖାନା ପିନା ସବୁ ବେଶୀ ସୁଟ୍ ନି କରିନ, ଆଉ ଯେତ୍କି ଯେତ୍କି ପସିବୁଲ୍ ହେଲା ସୁଟ୍ କରିଛେଁ। କେତେ ସୁନ୍ଦର ଦିଶୁଛେ ଡାଲି ଦେଖୁନ୍ ପରଝିଲା ପରେ। ଆଉ ଆପଣମାନେ କଣ୍ଟିନ୍ୟୁ କରୁନ୍, ଫେର୍ ଘେ ପଛେ କଥା ହେମା। ମ୍ୟୁଜିକ୍ ଦେଇ ଦଉଛେଁ, ଏନ୍ଜୟ କରୁନ୍। ଆଉ ଇଟା ଦେଖୁନ୍, ଆମର୍ ସବୁ ରନ୍ଧା ବଢ଼ା ରେଡ଼ି ହେଇଗଲାନ। ବାଲ୍ଟି ମାନକୁ ବାଢ଼ି ଦଉଛନ୍ ଖାଇବାର୍ କେ ଦେବାର୍ ଲାଗି ନାନୀ। ଇଟା ଡାଲି, ଆମିଲ୍, ଇଟା ଭାତ୍ ସବୁ ଅଛେ। ତରକାରୀ ଆପଣମାନକୁ ଦେଖେଇଥିନି, ଇନକେ ନି ଆନବାର୍ ତେଲେ ବେଲେ ମୁଇଁ ଆଉ ତରକାରୀ ନି ଦେଖେଇ ପାରିଲିନ। ଆଉ ସେଟା କ୍ଷୀରି ଅଛେ, ଆପଣମାନେ ଦେଖି ପାରୁଥିବେ। ଏଟା ଖାନା ପିନା ଦିଆ ହେବା ସମସ୍ତଙ୍କୁ ବୋଲେ ଛୋଟ୍ ଛୋଟ୍ ବାଲ୍ଟି ମାନକୁ ବାହାର କରି ଦେଇଛନ୍, ବାଢ଼ବାର୍ ସୁବିଧା ହେବା ବୋଲିକରି ନାନୀ। ତ ତ ଭାତ, ଡାଲି, ଖିରି, ତରକାରୀ ହେଇଥିଲା ଆଉ ଆମ୍ବିଲ୍ ହେଇଥିଲା ଦହିର, ବାଇଗନ୍, ମାଖନ୍ ସବୁ ପକେଇକିରି। ଦେଖୁନ୍, ବଢ଼ିଆ ଟେଷ୍ଟି ଟେଷ୍ଟି ଲାଗୁଥିଲା ସବୁ ଖାନା ପୁରା। ଆଉ ଇଟା ମୋର୍ ଝିଆରୀ ବାଢ଼ୁଛନ୍, ଆମେ ମାନେ ବସିକରି ଖାଉଛୁଁ ଇଟା। ଦେଖୁନ୍, ଆପଣମାନେ କଣ୍ଟିନ୍ୟୁ କରୁନ୍, ଭିଡ଼ିଓ ଏଣ୍ଡ ତକ୍ ଦେଖିବେ, ଭଲ୍ ଲାଗ୍ବା ଭାବୁଛେଁ ଆପଣମାନଙ୍କୁ। ଭଲ୍ ଲାଗ୍ବା ବେଲେ ଲାଇକ୍ କରିଦେବେ ଆଉ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗେ, ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଉ ଚ୍ୟାନେଲରେ ଯେନ୍ ମାନେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, ପାଖେ ଯେନ୍ ବେଲ୍ ଆଇକନ୍ ଥିସି ହେଟା ଦବେଇ ଦେବେ। ଆଉ ଫେର୍ ଗୁଟେ ନୂଆ ବ୍ଲଗ୍ରେ ଦେଖା ହେମା, ହେତ୍କି ବେଲ୍ ତକ୍ ରହେଲି, ବାଏ ବାଏ।